ଇହାଦେ ରାସନ କାର୍ଡ଼କେ ନେଇକରି ଆସିଲା ଗୋଟେ ବହୁତ ବଡ଼ ଅପଡ଼େଟ୍। ଆପଣମାନେ ସ୍କ୍ରିନ୍ରେ ଦେଖିପାରୁଥିବେ, ଚାଉଳ ସହ ମାଗଣାରେ ମିଳିବ 9ଟା ଜିନିଷ। ତାମାନେ ଆପଣଙ୍କ ରାସନ କାର୍ଡ଼ରେ ଚାଉଳ ସାଙ୍ଗେ ସାଙ୍ଗେ ଏଇ 9ଟା ଜିନିଷ ବି ଆପଣଙ୍କୁ ଯୋଗାଇ ଦେବେ ସରକାର। ତେବେ ଏଇ 9ଟା ଜିନିଷ କାଣା କାଣା ରହିছে, ଆଜି ଆମେ ଜାନମା। ଆପଣ ଜାଣିଥିବେ, ଭାରତ ସରକାର ଲୋକମାନଙ୍କ ଲାଗି ବହୁତଟେ ଯୋଜନା କାର୍ଯ୍ୟକାରୀ କରୁଛନ୍। ସେଥି ଭିତରୁ ଅନେକ ଯୋଜନା ଯେନ୍ଟାକି ଖାଲି ଗରିବ ଆରୁ ଅଭାବୀମାନଙ୍କର ଲାଗି ଚଲଉଛନ୍ ସରକାର। ଦେଖାଁ ବୋଲେ ଏଇ ରାସନ ଯୋଜନା ବିଲ୍ ସବୁ ଗରିବ ଆରୁ ଯେନ୍ମାନେ ଗରିବ ଦୁଃଖୀ ଖଟିଖିଆ ଲୋକମାନଙ୍କର ଲାଗି ଇ ରାସନ ଯୋଜନା ବି କାର୍ଯ୍ୟକାରୀ କରୁଥିଲେ। ଏଇନେ ଆପଣମାନେ ଜାଣିଥିବେ, ରାସନ କାର୍ଡ଼ରେ ଖାଲି ଚାଉଳ ଆରୁ ଗହମ ମିଲୁଥିଲା। ତ ଇହାଦେ ଗୋଟେ ଏଟାକେ ବଦଲେଇ କରି ଗୋଟେ ନୂଆ ନିଷ୍ପତ୍ତି ନେବାର୍କେ ଯାଉଛନ୍ ସରକାର। ଆସୁନ୍ ଜାନମା, ଏଇ ନୂଆ ରାସନ ଯୋଜନାରେ କାଣା କାଣା 9ଟା ଜିନିଷ ସାମିଲ କରିବେ ଯେ। ଆପଣମାନେ ଜାଣିଥିବେ, ଆଗରୁ ରାସନ କାର୍ଡ଼ରେ ଖାଲି ଚାଉଳ ଆରୁ ଗହମ ମିଳୁଥିଲା। ହେଲେ ଇହାଦେ ଏଟାକେ ବଦଲେଇ କରି ଇ 9ଟା ଜିନିଷ ସାମିଲ କରବାକେ ଯାଉଛନ୍ ସରକାର। ସେଟା ହେଲା ଗହମ। ତାମାନେ ଗହମ ଆଗରୁ ବି ମିଳୁଥିଲା, ଆପଣମାନେ ଜାଣିଥିବେ। ଇହାଦେ ବି ସେଟା ରହିଛେ। ଗହମ, ଡାଲି, ଚନା, ଚିନି, ନୁନ୍, ସୋରିଷ ତେଲ, ଅଟା, ସୋୟାବିନ୍ ଆରୁ ମସଲା ବି ଯୋଗାଇ ଦେବେ ସରକାର। ଇଟା ଯୋଗାବାର ମେନ୍ ଲକ୍ଷ୍ୟ ହଉଛେ ଲୋକମାନଙ୍କ ସ୍ୱାସ୍ଥ୍ୟକୁ ନଜର ରଖି ଇ ଯୋଜନା ମାନେ କାର୍ଯ୍ୟକାରୀ କରୁଛନ୍ ସରକାର।